ଆଜିକା ଫାର୍ଷ୍ଟ ଟାଇମ୍ ଚିଙ୍ଗୁଡ଼ି ଘାଣ୍ଟ ବନାଲି, ତ ରେସିପିଟା ସେୟାର କରୁଛେ। କେନ୍ତା ଲାଗଲା କମେଣ୍ଟରେ ଜନାବେ। ଯାହା ସବୁ ପନିପରିବା ଥିଲା, ତେଲ୍, ହଲ୍ଦି, ନୁନ୍ ଦେଇକରି ଅଧା ସିଝେଇ ଦେଲି। ପଛେ ସିଟି ଦୁଇଟା ମାରମି ତ ଅଧା ହିଁ ସିଝେଇଛେ। ଆଉ ଚିଙ୍ଗୁଡ଼ିକେ ନୁନ୍, ହଲ୍ଦି ପାନି ଫୁଟେଇକରି ଭାଜି ଦେବେ। ଆଉ ଇଆଡ଼େ ହରଡ଼ ଡାଲ୍ ମୁଇଁ ସିଟି ମାରିକରି ହିଁ ରଖିଦେଇଛେ। ଆଉ ଅଲଗା କଢ଼େଇରେ ତେଲ୍ ଗରମ ହେଇ ସାରିଲା ପରେ ଚିନି, ଦାଲଚିନି, ତେଜପତର, ପିଆଜ, ଲେସୁନ୍, କରି ଲିଫ୍ ସବୁକେ ଭଲସେ ଲାଲ୍ ହେବା ତକ୍ ଭାଜବେ। ଆଉ ନୁନ୍ ଟିକେ ଦେବେ ତ ସିଝବା ପରେ ହଲ୍ଦି ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଦେବେ ଆଉ ବଟା ମସଲା। ବଟା ମସଲା ଦେଲେ ତରକାରୀରେ ବହୁତ ଟେଷ୍ଟ ଆଏସି। ତ ବଟା ମସଲାରେ ମୁଇଁ ଦେଇଛେଁ ଜିରା, ଧନିଆ ପତର, ମିର୍ଚା, ପିଆଜ, ଅଦା, ଲେସୁନ୍ ଆଉ ନୁନ୍ ଟିକେ ଦେବେ ଆଉ ଦହି। ଦହି ବି ଦେଲେ ଟେଷ୍ଟ ଆଏସି ତରକାରୀରେ, ତ ମୁଇଁ ଇଆଡ଼େ ଦହି ଦେଇଛେଁ। ଆଉ ଏଇ କଢ଼େଇରେ ସବୁ ପନିପରିବା ସବୁ ଦେଇକି ସନ୍ତୁଲିମି ଅଧା ଆଉ ସିଟି ମାରମି ଯୁଡ଼େ। ଗରମ ମସଲା ଦେଇଛେଁ ଆଉ ଦାଲଚିନିର ପେଷ୍ଟ ଦେଇଛେଁ। ସିଟି ଦେଖୁନ୍, ଏଟା ଯୁଡ଼େ ମାରଲା। ଫିର୍ କଢ଼େଇକେ ଏଟାକେ ଦେଇକରି ଚିଙ୍ଗୁଡ଼ି ଦେମି। ଚିଙ୍ଗୁଡ଼ିକେ ଦେଇକରି 5-6 ମିନିଟ୍ ତକ୍ ଏମିତି ଫୁଟାବେ। ତ ଆମର ରେଡ଼ି ହେଇଗଲା ଚିଙ୍ଗୁଡ଼ି ଘାଣ୍ଟ। ପଛେ ଧନିଆ ପତର। ବହୁତ ଟେଷ୍ଟି ଲାଗିଥିଲା। କେନ୍ତା ଲାଗଲା ସେୟାର କରବେ, କମେଣ୍ଟରେ ଜଣାବେ।